ସମସ୍ତଙ୍କୁ ଜୁହାର। ଆମେ ପଲେଇ ଯିମା ଗୁଟେ ପୁରାଣ ବିଷୟବସ୍ତୁକେ ନେଇକରି ଗୁଟେ କିଛି କଥା ହେମା, ଆଲୋଚନା କର୍ମା। ଶିବ ପାର୍ବତୀ ଦୁହେଁ ହିମାଲୟରେ ବସିଥାନ୍। ଆର୍ ଇ ସମୟକେ ତାଙ୍କର ଦୁଇଟା ପୁଅ, ଗୁଟେ ପୁଅର୍ ନାଁ ହଉଛେ କାର୍ତ୍ତିକ ଆର୍ ଗୁଟେ ନାଁ ହଉଛେ ଗଣେଶ। ଇ ଦୁହି ଲୋକ୍ ଏକେପାରେକେ ଆଇଛନ୍ ଆଉ ସେନୁ କହିଛନ୍ ଶିବଙ୍କୁ, "ବାପା, ବାପା, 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 ଆମେ ଇ ସାରା ବିଶ୍ୱ ବ୍ରହ୍ମାଣ୍ଡ ଆମେ ପରିଭ୍ରମଣ କରବାର୍କେ ଆମେ ଯାଉଛୁଁ।" ଯେତେବେଲେ କାର୍ତ୍ତିକ ଆରୁ ଗଣେଶର ଇ ଦୁହି କଥା ଯେନ୍ ଶୁନିଗଲେ ମା ପାର୍ବତୀ ଆଉ ବାପା ଶିବ, "ହଁ, ତମେ ଦି ଜଣ ବିଶ୍ୱ ବ୍ରହ୍ମାଣ୍ଡ ଭ୍ରମଣ କରିବ? ହଁ ବାପା, ଆମେ ବିଶ୍ୱ ବ୍ରହ୍ମାଣ୍ଡ ଭ୍ରମଣ କରମୁ, ଦେଖମୁ ଇ ବ୍ରହ୍ମାଣ୍ଡଟା କେତେ ଦୂର କେତେ ଅଛେ, ଆମେ ଦେଖବାର୍ ଲାଗି ଚାହୁଁଛୁ ଆମେ ଦୁଇ ଭାଇ।" "ଠିକ୍ ଅଛେ, ଯିବ କେନ୍ତା କରି?" ଇଟା ପାର୍ବତୀ କହିଲେ, ଆଉ ଶିବ ବି କହିଲେ, "ତମେ ଯିବ କେନ୍ତା କରି?" ସେନୁ କାର୍ତ୍ତିକ ବଏଲେ, "ମୋର୍ ମଜୁର ଅଛି, ମୋର୍ ମଜୁର, ମୋର୍ ବାହନ ମତେ ବସେଇ କରି ନେବା। ମୁଇଁ ସେ ମଜୁରର ସହାୟତା ଥିନି ମୁଇଁ ବିଶ୍ୱ ବ୍ରହ୍ମାଣ୍ଡ ମୁଇଁ ଭ୍ରମଣ କରମି।" ଆଉ ମାତା ପାର୍ବତୀ ବଏଲେ, "ଠିକ୍ ଅଛେ ବାବୁ।" ଆଉ ଗଣେଶକୁ ପଚାରଲେ, "ବାବୁ ଗଣେଶ, ତମେ ଯିବ କେନ୍ତା କରି?" "ମୁଇଁ ତ ଯିମି ଯେ, ମୋର୍ ଯେନ୍ ଇ ମୂଷା ଯେନ୍ ଅଛେ, ମୋର୍ ବାହନ, ସେ ମତେ ବସେଇକରି ନେବା।" "ଠିକ୍ ଅଛେ, ତମର୍ ଚିନ୍ତାଧାରା, ତମର୍ ଆଗ୍ରହ ଦେଖିକରି ବିଶ୍ୱ ବ୍ରହ୍ମାଣ୍ଡ ଯଦି ଭ୍ରମଣ କରବାର ଆଗ୍ରହ ଅଛେ ବଏଲେ ଠିକ୍ ଅଛେ, ତମେ ଦୁଇ ଭାଇ ଯ।" ସେନୁ କାଣା ହେଇଛେ, କାର୍ତ୍ତିକ ନିଜର୍ ମଜୁର ପିଠିରେ ବସଲେ ଆର୍ ଫୁର୍ର କିନା ସେ ଉଡ଼ିକରି ପଲାଲେ। ଏକେ ଏକ ମିନିଟ୍କାକେ ସେନୁ ଅନ୍ତର ହେଇଗଲେ ସେ ହିମାଲୟନୁ। ଆଉ ଇ ସମୟକେ ଗଣେଶ ଟିକେ ଚିନ୍ତା କଲେ, ଅଟକି ଗଲେ। ଆରେ, ସାରା ବିଶ୍ୱ ବ୍ରହ୍ମାଣ୍ଡ କିଏ କାଣେ, ମୁଇଁ ଇ ଛୋଟିଆ ମୂଷା ଥିନି ବସିକରି ମୁଇଁ ଯାଇପାରମି? ସମ୍ଭବ ନେସି। ଯଦି ବି ସମ୍ଭବ ହେ, ଗୁଟେ କଥା ସମ୍ଭବ ହେ। ସେ ଚିନ୍ତା କଲେ ଗଣେଶ ପ୍ରଥମେ, ଆଉ ମାତା ପାର୍ବତୀ ଆର୍ ବାପା ଶିବଙ୍କର ଚତୁଃପାର୍ଶ୍ୱରେ, ବେଲେ ତାର୍ ଚାରିପାଖେ ଭାଁରେ ସେ ବୁଲତେଲ୍ ଗଲେ, ବୁଲତେଲ୍ ଗଲେ, ବୁଲତେଲ୍ ଗଲେ, ବୁଲତେଲ୍ ଗଲେ, ବୁଲତେଲ୍ ଗଲେ। ସେନୁ ମାତା ପାର୍ବତୀ ଆଉ ଶିବ କହିଲେ, "ବାବୁ, କାର୍ତ୍ତିକ ତ ପଲାଲାନ ସେ ମଜୁର ପିଠି ବସିକରି ବିଶ୍ୱ ବ୍ରହ୍ମାଣ୍ଡ ପରିଭ୍ରମଣ କରବାର୍ ଲାଗି, ଆର୍ ତୁଇ କେନ୍ତା ଆମର୍ ପାଖେ ଭାଁରେ ତୁଇ ବୁଲୁଛୁ?" "ନାଇଁ ବାପା, ମୁଇଁ ବୁଲସି ତ, ନାଇଁ ବାପା, ମୁଇଁ ବୁଲସି ତ।" ଆର୍ ଇ ସମୟରେ କାଣା ହେଇଛେ, ଆପଣମାନେ ଅନୁଧ୍ୟାନ କରୁନ୍, ଅନୁମାନ କରୁନ୍। ଘଣ୍ଟେ ଲାଗୁ, 2 ଘଣ୍ଟା ଲାଗୁ, 10 ଘଣ୍ଟା ଲାଗୁ, 24 ଘଣ୍ଟା ଲାଗୁ, 5 ଦିନ ବି ଲାଗୁ, କାର୍ତ୍ତିକ ମୟୂର ପିଠି ବସିକରି ଆଇଲେ ଶିବଙ୍କର ପାଖକେ। ସେ ଆସିଲେ ବି ଗଣେଶର ସେନୁ ତାଙ୍କର ଚାରିପାଖେ, ଶିବଙ୍କର ପାର୍ବତୀଙ୍କର ଚାରିପାଖେ ଘୁରୁଛେ। ଆଉ ଇ ସମୟକେ ଶିବ ବଏଲେ, "ରହ, ରହ, ରହ, ଗଣେଶ ରହ, କାର୍ତ୍ତିକ ତୁଇ ବି ରହ।" ଆଉ ସେନୁ କ୍ୱେଶ୍ଚନ୍ କଲେ, ପ୍ରଶ୍ନ କଲେ ମାତା ପାର୍ବତୀ, ଶିବ ବି କ୍ୱେଶ୍ଚନ୍ କଲେ, ପ୍ରଶ୍ନ କଲେ, ପଚରାଲେ, "ବାବୁ କାର୍ତ୍ତିକ, ବିଶ୍ୱ ବ୍ରହ୍ମାଣ୍ଡ ବୁଲିକରି ପଲେଇ ଆସ୍ଲୁ?" "ହଁ ବାପା, ମୁଇଁ ବିଶ୍ୱ ବ୍ରହ୍ମାଣ୍ଡ ମୁଇଁ ପରିଭ୍ରମଣ କରି ପଲେଇ ଆସ୍ଲି।" ଆଉ ତାପରେ ଟିକେ ଚିନ୍ତାମଗ୍ନ କଲେ। ଆଉ ଗଣେଶକୁ ପଚରାଲେ, "ବାବୁ ଗଣେଶ, ତୁଇ କେନ୍ତା ଇନ ତେନେ ଆମର୍ ଚାରିପାଖେ ବୁଲ୍ଲୁ? କାର୍ତ୍ତିକ ତ ଗଲା ବିଶ୍ୱ ବ୍ରହ୍ମାଣ୍ଡ ବୁଲିକରି ପଲେଇ ଆଇଲା, ତୁଇ ଇନ କେନ୍ତା ମୋର୍ ବୁଲ୍ଲୁ?" ଗଣେଶ ଟିକେ ବୁଦ୍ଧିମାନ ବ୍ୟକ୍ତି ଥିଲେ ବାଗି ଲାଗୁଛେ। ସେ ଥିଲେ କି ନି ଥିଲେ ଆଗକେ ତାର୍ ଆଲୋଚନା ଥିନ୍ ଜଣା ପଡ଼ବା। ଆଉ ଗଣେଶ କହେଲେ, "ବାପା," ବଏଲେ, "ଇ ସାରା ବିଶ୍ୱ ବ୍ରହ୍ମାଣ୍ଡ ଇ ଛୋଟିଆ ମୂଷା ସାଙ୍ଗେ, ମୋର୍ ଭକ୍ତ ମୂଷା ସାଙ୍ଗେ ବୁଲବାର୍ ମୋର୍ ପକ୍ଷେ ସମ୍ଭବ ନାଇଁସେ। ଆଉ ଯଦି ବି ମୁଇଁ ବୁଲମି, ଇ ମୂଷାଟା ତାର୍ ପ୍ରତି ବିପଜ୍ଜନକ ଆଏ। ତେଣୁକରି ମୁଇଁ ଭାବଲି, ଆପଣଙ୍କର ଚାରିପାଖେ ଯେନ୍ ବୁଲବାରଟା ହଉଛେ ମୋର୍ ଗୁଟେ ସୌଭାଗ୍ୟ ଆଏ। ଆପଣ ହଉଛନ୍ତି ବିଶ୍ୱ ବ୍ରହ୍ମାଣ୍ଡ, ଆପଣ ମୋର୍ ପିତା, ଆପଣ ଭଗବାନ, ମାତା ପାର୍ବତୀ ମୋର୍ ଗୁରୁ, ଆପଣ ବି ଗୁରୁ, ଆପଣ ହଉଛନ୍ତି ଦି ଜଣ ମୋର୍ ବିଶ୍ୱ ବ୍ରହ୍ମାଣ୍ଡ। ସେଥିଲାଗି ଇ ବିଶ୍ୱ ବ୍ରହ୍ମାଣ୍ଡ ନି ବୁଲିକରି ଯଦି ପିତା ମାତାଙ୍କର ତାଙ୍କର ପାଖରେ ଥାଇକରି ପରିଭ୍ରମଣ କବାଟା ହଉଛି ବିଶ୍ୱ ବ୍ରହ୍ମାଣ୍ଡ। ଇନୁ ଗଣେଶଙ୍କର ଇ ଉତ୍ତମ ବାକ୍ୟ ଶୁଣିକରି ପାର୍ବତୀ ଶିବ ଖୁସି ହେଇଗଲେ। ପ୍ରକୃତରେ ହଉଛେ ପିତା ମାତା ଶ୍ରେଷ୍ଠ ଗୁରୁ ବିଶ୍ୱ ବ୍ରହ୍ମାଣ୍ଡ। ଆମେ ଯେକୌଣସି ଆମେ କାର୍ଯ୍ୟ କରୁଛୁଁ, ନିଜର ମନେ କିଛି ଭାବି ଚିନ୍ତି କାର୍ଯ୍ୟ କରବା କଥା। ଆରୁ ଆମେ ଇଟା କରମି, ସେଟା କରମି, ସେଟା କରମି, ସବୁକେ ଆମେ ମନ ବାମୁଛେ ବଉଁଶ ବାଗିର୍। ଆପଣମାନେ ବୁଝିପାରୁଥିବେ, ଇ ଭିଡିଓ ଦେଖିଲା ପରେ ମୁଇଁ କେନ୍ଟା ଯେନ୍ ପୁରାଣ ବିଷୟବସ୍ତୁରେ ଆଲୋଚନା କଲି, ହେନ୍ତା ଗୁଟେ ମନ ଗୁଟେ ଚିତ୍ରେ ଆମେ ଗୁଟେ କାର୍ଯ୍ୟ ଆମେ କରବା କଥା। ସବୁ କାର୍ଯ୍ୟକେ ଯଦି ଆମେ ହାତ ଦେମା, ଆମେ ସଫଲ ନାଇଁ ହେଇପାରୁ। ସେଥିର୍ଲାଗି ଗଣେଶଙ୍କର ଚିନ୍ତାଧାରା ଥିନ୍ ଆମେ ଯିବାର କଥା। ସେଥିର୍ଲାଗି ସେ ବୁଦ୍ଧିମାନ ବ୍ୟକ୍ତିତ୍ୱର କାମ ହଉଛେ ଗଣେଶ। ସେଥିର୍ଲାଗି ଅଗ୍ରପୂଜ୍ୟ। ତାଙ୍କର କବିତାଟେ ବି ଆଜ୍ ବି ମୋର୍ ମନେ ପଡୁଛେ। ଆଇ ଆଲୋଚନା ପଙ୍କ୍ତି ଭିତରେ ବି ମୁଇଁ ପାଠନ କରୁଛେଁ। ଜୁହାର ଜୁହାର ବିଦ୍ୟାଦାତା ଆର୍ ପ୍ରଭୁ ଗଜାନନ, ଧୋଦଲ ପେଟା ହାତୀ ମୁଡ଼ିଆ ଆର୍ ମୂଷା ତମର ବାହନ। ଜୁହାର ଜୁହାର ବିଦ୍ୟାଦାତା ପ୍ରଭୁ ଗଜାନନ, ଧୋଦଲ ପେଟା ହାତୀ ମୁଡ଼ିଆ ମୂଷା ତମର ବାହନ। ଆର୍ ହାତେ ଧରିଥ ପୁଥି ପାଞ୍ଜି ମିଠେଇ ରାଏସ ଲଡୁ, ହାତେ ଧରିଥିତ ପୁଥି ପାଞ୍ଜି ମିଠେଇ ରାଏସ ଲଡୁ, ଝଲମଲ ଦିଶେ ହୀରା ମୁକ୍ତା ଆର୍ ଦିହି ଥାନୁ ହୋ ଗୁଡୁ। ଉବାଗର ହେସ ଧରତୀ ନ ଭୁଜ ଚତୁର୍ଥୀ ଦିନେ। ଆରେ ଉବାଗର ହେସ ଧରତୀ ନ ଭୁଜ ଚତୁର୍ଥୀ ଦିନେ, ପହେଲା ହେ ଛୁଆକୁ ଖଡ଼ିଚିଆ ତୁମ ଲଗନେ। ମୁରୁଖ କେ କରସ ପଣ୍ଡିତ, ଅଜ୍ଞାନୀ କେ ଦେସ ଜ୍ଞାନ। ମୁରୁଖ କେ କରସ ପଣ୍ଡିତ, ଅଜ୍ଞାନୀ କେ ଦେସ ଜ୍ଞାନ। ଆର୍ କିଏ ହେସି କବି ନାଟ୍ୟକାର, ଜପି ତୁମର ଧ୍ୟାନ। ବ୍ୟାସଦେବ ଗର୍ଭେ ଥେଇ ଲେଖଲା ମହାଭାରତ। ବ୍ୟାସଦେବ ଗର୍ଭେ ଥେଇ ଲେଖଲା ମହାଭାରତ। ପଢ଼ି କରି ସବେ ଧନ୍ୟ ହେଲେ ଉଡ଼ି ବାନା ଜଗତ। ତମର ପୂଜା ଆଘ ପଡ଼ସି ସବୁ ଦେବଦେବତା ଠାନୁ। ଆହୋ ତମର ପୂଜା ଆଘ ପଡ଼ସି ସବୁ ଦେବଦେବତା ଠାନୁ। ତମେ ନି ଥିଲେ ଭକ୍ତି ଭୋକା, ଆର୍ ପୁଇନ୍ କାଏଁ ସେନୁ, ଆର୍ ପୁଇନ୍ କାଏଁ ସେନୁ, ପୁଇନ୍ କାଏଁ ସେନୁ। ଗଣେଶ ପ୍ରଭୁ ହଉଛନ୍ ଅଗ୍ରପୂଜ୍ୟ। ତାଙ୍କର ଇ କବିତା, ଇ ଆଲୋଚନା ପଙ୍କ୍ତି ଭିତରେ କିଛି ମନେ ପଡ଼ିଗଲା। ଆପଣମାନଙ୍କୁ ଇ ଆଲୋଚନା କେନ୍ତା ଲାଗଲା? ଆଉ ଆଏବାର୍ ଫେର୍ ଗୁଟେ ଏପିସୋଡକେ ନେଇକରି ମୁଇଁ ଆସ୍ମି। ମୁଇଁ ନାଟ୍ୟ ମହର୍ଷି ଭରତ ଭୈରବ। ଜୁହାର।